Hey guys, Jay Jagannath, welcome to my new vlog. ତ ଇଟା ମୋର୍ ନ୍ୟୁ ଭ୍ଲଗ୍ ଏ। ଆଉ ଆଜି ଆମେ ଆସିଛୁଁ ଲୋଟସ୍ ଟେମ୍ପଲ୍। ତ ଇଟା ଆମେ ସେକେଣ୍ଡ ଟାଇମ୍ ଆସିଛୁଁ। ଫାର୍ଷ୍ଟ ନେ ତ ଅଲରେଡ଼ି ବୁଲିଥିଲୁ ନା, ଭ୍ଲଗ୍ ବି ଆସିଥିଲା, ଯେ ନାଇଁ ଦେଖବା ଦେଖିଦେବ, ଡିସ୍କ୍ରିପସନ୍ ଲିଙ୍କ୍ ଦେଇଦେବି। ଆଉ ଇଟା ସେକେଣ୍ଡ ଟାଇମ୍ ଏ। ଚାଲ ଆଜି ଭଲସେ ଏନ୍ଜୟ ବି କରମୁ, ଭଲସେ ଦେଖାମୁ, ଭିଡ଼ିଓ ବନାମୁ। ତ ଚାଲ, ଭିଡ଼ିଓ ଲାଷ୍ଟ ତକ୍ ଲାଗି ରହ। ତ ଏବେ ଆମେ ଭିତରକେ ଯାଉଛୁଁ ଲୋଟସ୍ ଟେମ୍ପଲ୍ ପାଖକେ। ଇଟା ପାଞ୍ଚ ବାଟେ ଦେଖି ପାରୁଛୁ, ଲୋଟସ୍ ଟେମ୍ପଲ୍ ଦିଶୁଛେ। ତ ଚାଲ ପାଖକେ ଯିମୁ, ଭଲସେ ଭିଡ଼ିଓ ବନାମୁ, ଭିତରକେ ବି ଯିମୁ। ତ ଭିଡ଼ିଓ ନେ ଲାଷ୍ଟ ତକ୍ ଲାଗି ରହ। ଇଟା ଭିତରକେ ଯିବା ଲାଗି ଲୋକମାନେ କେତେ ଭିଡ଼ ଅଛନ୍, ଟିକଟ କାଟବାର ଲାଗି କେତେ ଲୋକ ଲାଇନ୍ ନେ ଲାଗିଛନ୍। ଇଟା ଆମର ଲାଗି ଟିକଟ କାଟବାର ଲାଗି ପୁରା ଲାଷ୍ଟ ନେ ଠିଆ ହେଇଛନ୍ ଏ। ତ ଏବେ ଆମେ ଭିତରକେ ଏଣ୍ଟ୍ରି କଲୁ, ଆଉ ଏବେ ପାଖକେ ଯାଉଛୁ। ତ ଚାଲ, ଇଟା ଲୋକମାନେ ବି ଖୁବ୍ ଭିଡ଼ ଅଛନ୍, ଏନେ ବି ଅଛନ୍। ତ ଚାଲ ପାଖକେ ଯିମା, ପାର୍କ ବି ଅଛେ, ପାର୍କ ନେ ବୁଲମୁ। ଇଟା ଲୋକମାନେ ଖୁବ୍ ଭିଡ଼ ଅଛନ୍। ତ ଚାଲ, ଫାର୍ଷ୍ଟ ତ ପାର୍କ ବି ବୁଲି ଯିମୁ। ଦେଖ, ଇନୁ କେନ୍ତା ଦିଶୁଛେ, କେନ୍ତା ଲାଗୁଛେ? ଭଲ ଲାଗୁଛେ, ଭଲ। ତ ଏବେ ଆମେ ଲୋଟସ୍ ଟେମ୍ପଲ୍ ପୁରା ଫ୍ରଣ୍ଟ କେ ଆସ୍ଲୁ। ତ ଚାଲ, ଆଗକେ ପୁରା ପାଖକେ ଯିମୁ, ପାଖକେ ନେ ଭିଡ଼ିଓ ବନାମୁ ଆର୍ ଦେଖାମୁ। ତ ଇଟା ପୁରା ପାଖକେ ଆସ୍ଲୁ, ଏବେ ଭିତର ବାଟେ ଯିମୁ। ଚାଲ ଭିତରକେ ଯାଉଁ, ଦେଖାମୁ ଭିଡ଼ିଓ ଭଲସେ। ତ ଇଟା ପାର୍କ ମାନେ ବି ଅଛି, ଗଛ ମାନେ ବି ଡିଜାଇନ ଡିଜାଇନ କରି କାଟିଛନ୍। ତ ଇଟା ପୁରା ଗ୍ରୀନ ଅଛି। ଇଟା ସବୁ ଶୋ ଗଛ ମାନେ ବି ଯେତେ ଅଛି, ସବୁ ଡିଜାଇନ ନେ କାଟା ହେଇଛେ, ଫୁଲ ମାନେ ବି ଅଛି। ଇଟା ମନ୍ଦିର ପୁରା ପାଖକେ ପଲେଇ ଆସ୍ଲୁ ନା, ପୁରା ଫ୍ରଣ୍ଟ ଭ୍ୟୁ। ଏଟା ଦେଖୁଥିବେ, ଲୋକମାନେ ବି ଖୁବ୍ ଭିଡ଼ ଅଛନ୍। ତ ଇଟା ଏବେ ଆମେ ଭିତରକେ ଯାଇଥିଲୁ, ଭିତରେ ଏଣ୍ଟ୍ରି କଲୁ। ତ ଭିତରେ ଆକ୍ଚୁଆଲି କ୍ୟାମେରା କରବାଟା, ଭିଡ଼ିଓ କରବାଟା ଏଲାଉ ନାଇଁ ନା, ଫିର୍ ବି ଟିକେ ହାତେ ଜଷ୍ଟ ଲୁକେ ଲୁକେ କରିଛେଁ, ଦେଖେଇଦେବି ଭିଡ଼ିଓ ନେ। ଇଟା ଏବେ ଆମେ ବାହାରକେ ଯାଉଛୁ, ଚାଲ ବାହାରକେ ଯିମୁ। ଇଟା ଲୋଟସ୍ ଟେମ୍ପଲ୍ ସାଇଡ୍ ଭ୍ୟୁ ଦେଖିପାରୁଥିବେ, କେଡ଼େ ବଡ଼ ଅଛି। ବଡ଼ ତ ଖୁବ୍ ବଡ଼ ଅଛି, ହେଲେ ଲୋଟସ୍ ଟେମ୍ପଲ୍ ଯେତେ ବି ଜାଗା ଅଛି, ସବୁ ଜାଗାର ସାଇଡ୍ ସାଇଡ୍ ନେ ଆଠଟା ୱାଟର ପୁଲ୍ ଅଛି, ଯେନ୍ଟା କି ଇଟା ଦିଶବାର୍ ଲାଗି ବି ସୁନ୍ଦର ଦିଶସି, ଦେଖବାର୍ ଲାଗି ବି ସୁନ୍ଦର ଦିଶସି। ଆଉ ଏ ଭିତରେ ନା ନାଇଟ୍ ନେ ଲାଇଟିଂ ବି ହେସି, ୱାଟର ଫଲିଂ ବି ହେସି। ତ ନାଇଟ୍ ନେ ଖୁବ୍ ଭଲ୍ ଲାଗ୍ସି, ଟ୍ରାଏ କରମୁ କେବେ ରାତି ନେ ବି ଆସବାର୍ ଲାଗି। ତ ଏବେ ଆମେ ଲୋଟସ୍ ଟେମ୍ପଲ୍ରୁ ଘରକେ ଯାଉଛୁ। ଯଦି ଆପଣମାନକେ ଭିଡ଼ିଓ ଭଲ୍ ଲାଗଲା ବେଲେ ଭିଡ଼ିଓକୁ ଲାଇକ୍ କର, ଚ୍ୟାନେଲ୍କେ ସବସ୍କ୍ରାଇବ୍ କର ଆଣ୍ଡ ମୋର୍ ଇନଷ୍ଟାଗ୍ରାମର ଲିଙ୍କ୍ ଦେଇଛେଁ ଡିସ୍କ୍ରିପସନ୍ ବକ୍ସରେ, ଯାଅ ଆଉ ମୋକେ ଫଲୋ କର। ସେନେ ମିନି ଭ୍ଲଗ୍ ଆସବା ଯାଏ। ଯାହାକେ ଟାଇମ୍ ନାଇଁ ନା ସର୍ଟ ଲଙ୍ଗ୍ ଭ୍ଲଗ୍ ଦେଖବାର୍ ଲାଗି, ସେ ମୋର୍ ସର୍ଟ ଭ୍ଲଗ୍ ବି ଦେଖିପାରବ। ୟୁଟ୍ୟୁବ୍ ଚ୍ୟାନେଲ୍ ନେ ତ ନାଇଁ ଆସେ, ଇନଷ୍ଟାଗ୍ରାମ ନେ ମୋର୍ ମିନି ଭ୍ଲଗ୍ ଆସବା, ତ ଯାଅ ଦେଖବ, ଏନ୍ଜୟ କର।